ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଦୁର୍ଗା। ସବୁ ବଡ଼ମାନକୁ ମୋର୍ ଜୁହାର। ଆପଣମାନକୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଇଟା ଥିଲା ରାତିର ଟାଇମ୍, ଆମେ ଯେତେବେଲେ ଆସ୍ଲୁଁ 10 ପାଖାପାଖି ହେଇଯାଇଥିଲାନ। ତ ଇନେ ଯାହା ବି ଇଟା ଫେନ୍ସି ଷ୍ଟୋରରୁ ଆନିଥିଲା ପରୀ ଇଟା ସବୁ କାଢୁଛେ ରଖବାର୍ ଲାଗି। ଏନେ ଦେଖୁନ୍, ଇଟା ଯାହା ବି ତାର୍ ଦରକାର ଥିଲା ସବୁ ଟିକେ ଟିକେ ଇଟା ଆନିଛେ। ଆଉ ଇଟା ହେଇଗଲାନ ଭାଇଜିଉନ୍ତିଆ ଦିନର ସକାଳ ଟାଇମ୍। ତ ମହାରାଜ ଇନେ ହେଇଗଲେନ ରେଡ଼ି ଯିବାର୍ ଲାଗି ଗାଁକେ। ତ ମୁଇଁ ପହେଲା ବେଲେ ଛକୁ ଟିକେ ଆନିଦିଅ ଯାହା ଯାହା ଦରକାର, ତାରପରେ ଗାଁକେ ଯିବ ବୋଲିକିରି। ଆଉ ବାକି ତ ସବୁ ଆନିଥିଲେ, ବାକି କାକୁଡ଼ି, ତାରପରେ କାଠି ଆଉ ଦନା, ଇଟା ଟିକେ ଦରକାର ଥିଲା, ବେଲେ ଇଟା ଯାଇକିରି ଆନି ଉନା ଦେଲେ। ଆଉ କଞ୍ଚା ପତରର ଦନା ହେଲେ ଯେ ଭଲସେ ବାନ୍ଧି ହେସି ଦୁବ, ତ ହେଥିର୍ ଲାଗି ଇଟା ଦନା ଟିକେ ଆନିଦିଅ ବେଲି। ଆଉ ଏନେ ଇଟା ଦୁବ ତ ନାନୀ ଗନି ଗୁନା ଦେଇଥିଲା, ତ ଚାଉଳ ମୁଇଁ ଗନି ଗୁନା କରି ରଖିଛେଁ। ଆଉ ଏଟାକେ ବାନ୍ଧି ଦେସିଁ ଟିକେ ଦୁବ ଚାଉଳକେ। ଆଉ ଦନା ମାନକୁ ଏନ୍ତା ପତର ହିଟେଇକି ବାନ୍ଧି ଦେଇଥିଲି। ଆଉ ଦୁଇ ଛୁଆ ବି ଉଠି ପଡ଼ଲେନ, ତ ତାକର୍ ଲାଗି ଏନେ ନିଜେ ତ ନାଇଁ କରନ୍ ଟିଫିନ୍, ଦୁଇ ଛୁଆର୍ ଲାଗି ଏଟା ମୁଇଁ ଚୁଡ଼ା ଉପମା ଟିକେ କରିଦଉଛେଁ। ଆଉ ବେଶୀ ନାଇଁ କରବାର୍, ରହିଯିବା ବୋଲିକିରି। बन्धुषु तेषां कृते मे निःश्वासो Like, share and subscribe to the channel. च जायते। Thank you, thank you. करोमि किं यन्न ତ ଏଟା ଦେବ୍ ବେଟା ଆସିଥିଲେ, ଟିକେ ଟାଇମ୍ ଏଟା ଗପସପ କଲୁଁ, କଥାବାର୍ତ୍ତା ହେଲୁଁ, ଆଉ ସେଇଟା ଫିର୍ ବାହାରଲେନ ଘରକେ। ତ ଭଲ୍ ଲାଗ୍ସି କଥାବାର୍ତ୍ତା ଟିକେ ହେବେ ବେଲେ, ତାକର୍ ସେନର୍ ମାନେ ତାକର୍ ଇନଷ୍ଟିଚ୍ୟୁଟ୍‌ର କଥାବାର୍ତ୍ତା ଟିକେ ଦୁଇ ମା ପୁଅ ହେଲୁଁ, ଆଉ ଏଟା ଯାଉଛନ୍ ସେ ନିଜେ। ତ ଏଟାକେ ମୁଇଁ ରଖିଦେସି ମହାପ୍ରଭୁ ଘରେ, ବାନ୍ଧି ବୁନ୍ଧା ତ ସାରଲିନ। ଆଉ ଇନେ ଦେଖୁନ୍, ଇଟା ମାଖନ୍‌ଟେ, ଇତାର୍ ଆଗରୁ ଗୁଟେ ହେଇଥିଲା ଯେ ସେଟା କୁହି ଯାଇଥିଲା, ଏଟା ଗୁଟେ ନ ହେଇଛେ ଭଲ୍। ତ ଏଟା ମୁଇଁ ତୁଲି ଆନିଛେଁ ଆର୍ ରଖିଦେଇଛେଁ। ତ ଯାହା ବି ଦରକାର ଏଟା ମୁଇଁ ରେଡ଼ି କରିକି ରଖିଦେଇଥିସି, ଆଉ ତାର୍ ପରେ ରନ୍ଧା ବଢ଼ା ଷ୍ଟାର୍ଟ କରମି ବୋଲଛେଁ। ଯେ ସାରିଥିଲି ନ ସବୁ ପୁରା, ଆର୍ ଇହାଦେ ଫିର୍ ଫୋନ୍ କରିଛନ୍ ଯେ ଗାଁରୁ ଛତି ନେଇକିରି ଆଉଛନ୍ ବୋଲିକିରି। ଇନ୍ତିରେ ତ ବହୁତ ଗଧା ଲାଗ୍ସି। ଆଉ ଛତି ଆନମି କି ନଉଛେଁ ବୋଲିକିରି କହିଥିଲେ ମୁଇଁ ଏତ୍କି କାଏଁ ବେକାରକେ କରିଥିତି। କାଣା କାଣା ରାନ୍ଧିଛେଁ ଦେଖଉଛେଁ ମୁଇଁ ଟିକେ। ତ ଇଟା ଦୁଇ ବାପ ଝିଅର୍ ଫେଭରାଇଟ୍ ପୁରା, ଟମାଟୋ, ଭେଣ୍ଡି ଆଉ ବାଇଗଣ ଭଜା କି ପୁଡ଼ା ଯଦି କରିଦେବେ ବେଲେ। ଆଉ ଏନେ ପନିରକେ କୁରିକିରି କରିଦେଇଛେଁ। ଆଉ ଚୁଡ଼ା ସାଙ୍ଗେ ବି ଟିକେ ଖାଇବେ ଆଉ ଭାତ ସାଙ୍ଗେ ବି। ଏଟା ଟିକେ ପୁଟଲ ଭଜା ଆଉ ଅମୃତଭଣ୍ଡା ସନ୍ତୁଳା ଏଟା ଆଉ ଡାଲି। ଆଉ ନିଜେ ତ ଫେର୍ ଛତି ଆନିକିରି ଆଉଛନ୍, ଫେର୍ କର୍ମାନ। ତ ଅମୃତଭଣ୍ଡା ସନ୍ତୁଳା ମୁଇଁ ରଖିଦେମି, ରାତିରେ ରୁଟି ସାଙ୍ଗେ ଖାଇବେ। ଫେର୍ ହେଲାନ। ହଁ, ଯେ ଗୁଟେ ଜାଗାରେ ମତେ ହଲିଆ ବି ଲାଗଲା, ବହୁତ ପସନ୍ଦ କରିକେ ବୋଇଲି, କରିକି। ବୋଇଲେ ସେ ପଛେ ନୁ ଚାପ ଚାପ ବାଲା ବେଲେ କାଲି ଟିକେ ଢୋଲ ମାରଲା। ଫେର୍ ମାରଲେ? ସବୁବେଳେ ମାରେ। 100 ଟଙ୍କା ଲଗାଲା। ଦାଦା, କାଲି 100 ଟଙ୍କା ଲଗାମି, ନେଇ যাব ହେଲା। ତ ଯେନ୍ଟା ବି ଯଦି ଆନଲେ, କାହିଁ ଆନଲ ବେଲେ ସେ ତାର୍ ରେଟ୍‌ଟା ପୁରା ବନେ କମି ଯାଇଥିସି। କମ୍ ରେଟ୍ ଥିଲା ଯେ ଧରି ଆଇଲେ। ସବୁ ଜିନିଷ୍ ଏନ୍ତା ହେସି ନ। ଛତି ବୋଲିକିରି ନି, ଯେନ୍ଟା ବି ଯଦି କାହିଁ ଆନୁଥିଲ, ରାନ୍ଧି ସାରିଲିନ କି କାଣା ଯଦି ବୋଇଲେ ତାର୍ ରେଟ୍‌ଟା ପୁରା ବନେ ଅଧାରୁ ବି କମ୍ ହେଇଯାଇଥିସି। ହଉ, ଚାଲ, ଛତି ବାଛମା, ନାଇଁ କେଁ ହୋ? ତ ଆଜି ଛତି ନିଜେ ରାନ୍ଧବେ, ମୁଇଁ ତାଙ୍କର୍ ଲାଗି ଚା ଟିକେ କରିଦଉଛେଁ, ଆଉ ଛତି ଇଟା ବାଛି ବୁଛା ବସଲେନ। ଆଉ ଚା ଟିକେ ଯଦି ଦେଲେ ମହାରାଜକେ ବେଲେ ସେ ପୁରା ଆକ୍ଟିଭ୍ ହେଇଯାଏସନ୍। ଆମେ ଦୁହି ପ୍ରାଣୀ ପୁରା ସମାନଟା, ଆମକୁ ଚା ଟିକେ ଟିକେ ଯଦି ହେଇଛେ, ଆମର୍ ହାତ ଗୋଡ଼ ପୁରା ସ୍ପିଡ୍ ଚାଲସି। ତ ଏନେ ଛତି ନିଜେ ବାଛୁଛନ୍, ମୁଇଁ ଯାଏସିଁ ଟିକେ ଗ୍ରାଇଣ୍ଡିଙ୍ଗ କରିଦେସି ପିଆଜ, ଲେସୁନ୍, ଅଦା। ତ ବେଶୀ ତ ନାଇଁ ଆନି, ହେଥିଲାଗି ବେଶୀ ଗ୍ରାଇଣ୍ଡିଙ୍ଗ ବି ନାଇଁ କରବାର୍ ମସଲା। ଆଉ ଏବର୍ ଲେସୁନ୍ ମାନେ ତ ନାଇଁ କହୁନ ଯେନ୍ତା ହେଇଛେ ଯେ। ତ ଏଇଟା ଛତିକେ ଟିକେ ଧୁଇ ଧୁଆ ଦଉଁ, ଆଉ ଆଳୁ ଟିକେ ଦେମି, ପରେ ଟିକେ ଖାଏସି ଛତିରେ ଆଳୁ ପକାଲେ। ଆଉ ଇଆଡ଼େ ନିଜେ ଏଇଟା ରେଡ଼ି ହେଇଗଲେନ କରବାର୍ ଲାଗି, ଆଉ ଏନେ ପେଷ୍ଟ ବି ରେଡ଼ି, ଅଦା, ଲେସୁନ୍ ଆଉ ପିଆଜର। ତ ଏନେ ଏଇଟା ଦେଖୁନ୍, ଥରିକେ କଷିକିରି ପ୍ରେସରରେ ଏକା କରିଦଉଛନ୍, ଟାଇମ୍ ବି ହେଇଯାଇଥିଲାନ। ତ ନିଜେ ଏଇଟା ରନ୍ଧାରନ୍ଧି ତାକର୍ ସିଆଡ଼େ ଚାଲିଛେ, ଆଉ ଯାହା ଦରକାର ଇଆଡ଼େ ମୁଇଁ ଏଇଟା ନଉଛେଁ। ତ ଛୋଟ୍ଟେ ଟମାଟୋ ଦେବେ, ଆଉ ତାକର୍ ପାଗ ରାଗ ଟିକେ ଅଲଗା ହେସି ନ, ମୁଇଁ ରାନ୍ଧଲେ ଟିକେ ଅଲଗା ହେସି। ଛତି ତ ପ୍ରାୟ ନାଇଁ ରାନ୍ଧନ୍, ନନଭେଜ୍ ପ୍ରାୟ ନିଜେ ହିଁ କରସନ୍, ମୁଇଁ ନାଇଁ କରେ। ତ ଇନେ ଦେଖୁନ୍, ଇଟା ଛତି କରୁଛନ୍। ତ ପ୍ରେସରରେ ଥରିକେ ଦେଇଦେଲେ କମ୍ ଟାଇମ୍ ବି ଲାଗ୍ବା, ଟେଷ୍ଟ ବି ଲାଗ୍ବା ବୋଲୁଛନ୍। ଆଉ ନିଜେ ଏଇଟା ବସେଇଦେଲେ, ଆଉ ତାଙ୍କର୍ ଗଧା ପଧା ଚାଲଲାନ, ଦେଖୁଥାଅ ବୋଲିକିରି। ଆଉ ଇଆଡ଼େ ଛତି ବି ହେଇଗଲାନ ରେଡ଼ି, ଆଉ ଖାଇବା ଟାଇମ୍ ବି ହେଇଯାଇଥିଲାନ। ତ ଛୁଆମାନଙ୍କୁ ବି ଭୁକ୍ କଲାନ, ଛୁଆମାନଙ୍କୁ ବେଲେ ପରିକେ ରିଉ ତ ପଛେ ଖାଇମି ବୋଲଛେ। ତ ଏଇଟା ଦୁଇ ବାପ ଛୁଆର୍ ଲାଗି ଇନେ ମୁଇଁ ବାଢ଼ି ଦେସିନ, ଟାଇମ୍ ହେଇଗଲାନ। ଆଉ ଦୁଇ ଜଣ ଏଇଟା ବସିଛନ୍, ଆଉ ରିଉ ଇହାଦେ ଏଇଟା ଗାଧି ଯାଇଛେ, ସେ ନାଇଁ ଗାଧବାର୍ ତେଲ୍। ଆଉ ଭେଣ୍ଡି, ଟମାଟୋ, ପାତଲଘଣ୍ଟା ଯଦି ଭାଜି ଦେଇଛନ୍, ଦୁଇ ବାପ ଛୁଆ ବହୁତ ଖୁସ୍। ତ ଖେତୁ ଆସିକିରି ଖେତର୍ କଥା ଟିକେ ହେଟା ହଉଥିଲେ, କୀଟ ଲାଗୁଛନ୍ ବୋଲିକିରି। ଥରେ ସ୍ପ୍ରେ କରାହେଲାନ ବି ଫିର୍ ଲାଗୁଛନ୍। ଆଉ ଇଟା ହେଇଗଲା ସନ୍ଧ୍ୟା ଟାଇମ୍। ତ ଇନେ ଦେଖୁନ୍, ଆଉ ପରୀ ମତେ ଇଟା ନେଲ୍ ପଲିସ୍ ପତର୍ ଲଗେଇ ଦେଇଛେ। ତ ଯେନ୍‌କେ ବି ଯାହା ବି ଅକେଜନ୍ ହେବା, ନେଲ୍ ପଲିସ୍‌ଟା ସେ ମୁଇଁ ମତେ ଲଗେଇ ଦେସି। ତ ଇଆଡ଼େ ମୁଇଁ ବି ରେଡ଼ି ଆଉ ଦୁଇ ଛୁଆ ବି ରେଡ଼ି। ତ ଇନେ ତିନି ବାପ ଛୁଆ ଇଟା ଫଟୋ ଟିକେ ଉଠଉଥିଲେ ବେଲେ ମୁଇଁ ଇଟା ଭିଡ଼ିଓଟେ ବନେଇ ଦେଇଥିଲି। ଆଉ ସେମାନେ ବି ରେଡ଼ି ହେଇଗଲେନ, ଆଜି ବୁଲି ଯିବେ ସବୁ ପେଣ୍ଡାଲର ଦୁର୍ଗା ପୂଜା ଦେଖିବେ, ବାହାରେ ଖାଇବେ, ମଜା ମଜଲିସ୍ କରବେ, ମତେ ଛାଡ଼ିଦେବେ ପୂଜା ଠାନେ। ଆଉ ତ ମୁଇଁ ବି ହେଇଗଲିନ ରେଡ଼ି। ଆଉ ଇନେ ଆମର୍ ଚାରି ଜଣଙ୍କର ଚାଲିଥିଲା ଇଟା ଫଟୋ ଟିକେ। ଆଉ ଖୁସ୍ ଲାଗ୍ସି, ଏନ୍ତା ଖୁସ୍ ଥିବେ ଛୁଆମାନେ ସମସ୍ତେ ବେଲେ। ଆଉ ଛୁଆମାନଙ୍କର ବି ଅସଲ କଥା କାଣା କି ଏକ୍ଜାମଟା ସରିଯାଇଛେ ବେଲେ ସେମାନେ ବି ପୁରା ଖୁସ୍ ଅଛନ୍ ଇହାଦେ। ଆଉ ବୁଲି ଯିବାରଟା ବେଲେ ନାଇଁ କହୁନ, ଛୁଆମାନେ ତ ସେଥି ବହୁତ ଖୁସ୍, ବାହାରେ ଖାଏମା ବୁଲି ଯିମା ବେଲେ। ତ ଫ୍ରେଣ୍ଡସ୍, ଆଉ ଇଟା ମୁଇଁ ପଲେଇ ଆସିଥିଲିନ, ଆଉ ଇଟା ସକାଲର ଭିଡ଼ିଓଟେ। ଏଇନେ ଇଟା ପେଣ୍ଟିଂ କରୁଛନ୍, କାନ୍ଥରେ ମା ଦୁର୍ଗାଙ୍କର ଚିତ୍ର ବନଉଛନ୍ ପୂଜା ଲାଗି। ଆଉ ଏଇଟା ଟିକେ ଭାଉଜ ସୁଟ୍ କରିଦେଇଥିଲେ। ଆଉ ଏଇଟା ଆମେ ଆସିଗଲୁନ, ନାନୀ ବି ଆଇଲାନ, ମୁଇଁ ବି ଏଇଟା ଆସଲିନ ଦାଦା ଘରକେ। ତ ଏଇନେ ଆମର ଯାହା ବି ପୂଜା ସାମାନ ଆନିଥିଲୁ, ଏଇଟା ଭାଉଜ ବାହାର କରିଦେଲେ ପରାତ, ତ କାଢ଼ି କୁଢ଼ାକେ ରଖୁଛନ୍। ନାଇଁ ଆନି ଭାଉଜ। ତ ଫ୍ରେଣ୍ଡସ୍, ନାନୀ ଇଟା ଏଇନେ ଖଣ୍ଡା ବାହାର କରୁଛେ, ଆଉ ଯେନ୍ ଥିଲେ ସେଟା ମାଣିକ ନାନୀ, ଜିତୁଦା ଆର୍ ବାବୁ ଇନେ ଇଟା ଲାଇଟ୍ ଲଗଉଛନ୍, ଅନ୍ଧାର ଟିକେ ଲାଗୁଛେ ବୋଲି। ତ ଇଟା ମିନୁ ନାନୀ, ଆଉ ଦୁଇ ଆଡ଼ିଆ ମାନି ବହ ବି ଲାଗବେ, କେନ୍ ଆଡ଼ୁ କାଣା ମୁଇଁ ବତାମି ଆପଣମାନଙ୍କୁ ଫିର୍ ପଛେ। ତ ଇନେ ରିନା ନାନୀ ଆଉ ମାଣିକ ନାନୀ କଥାବାର୍ତ୍ତା ହଉଛନ୍। ତ ଇଟା ମାମୁଁ ଘର୍ ପାଖେ ଏକା ନାନୀ ଘରର୍ ଘର୍, ଆଉ ବହୁତ ମଜା ଲାଗେ। ଆମେ ଯେତେବେଲେ ଇନେ ଥିଲା ବେଲକେ ବିହା ଆଗରୁ ନାନୀମାନଙ୍କର ସାଙ୍ଗେ ଆମେ ପ୍ରାୟ ମାର୍କେଟ ଯାଉଁ, ସମଲେଇ ମନ୍ଦିର, ଯେନ୍‌କେ ବି ହେବା ଚାଲି ଚାଲିକେ ଯାଉଁ, ବହୁତ ମଜା କରିଛୁଁ। ତ ଇନେ ଇଟା ପୂଜା ସାମାନ ସବୁ ମୁଇଁ ଇଟା କାଢୁଥିଲି, ନାନୀ ଯାହା ବି ଦରକାର ନେଲାନ, ଆଉ ଆମର୍ ପରାତଟା ଇଟା ଥିଲା, ତ ଇଟା ମୁଇଁ ବାହାର କରୁଛେଁ। ତ thank you ଭାଉଜକେ। ଆଉ ଏଇ ଦିନର ଭିଡ଼ିଓ ମାନେ ଯାହା ବି ପ୍ରାୟ ଭାଉଜ ଏକା ସୁଟ୍ କରିଦେଇଥିଲେ ସବୁ। ଆଉ ବିହା ଆଗରୁ ଇନେ କରିଥିଲି ମୁଇଁ ଥରେ ଦୁଇଥର, ବାକି ବିହା ପରେ ପ୍ରାୟ ଗାଁରେ ହିଁ କରେ, ଇନେ ଇଟା ପହେଲା। ତ ଭଲ୍ ବି ଲାଗୁଛେ, ବାକି ଗାଁକେ ବି ମନେ ପଡୁଛେ, ସେନେ ସମସ୍ତେ ବି ଥିବେ। ଆଉ ଇନେ ବି ବାକି ସମସ୍ତଙ୍କର ସାଙ୍ଗେ ବହୁତ ବର୍ଷ ହେଲା ଭେଟ୍ ନାଇଁ ପଡ଼ି, ତ ଭେଟ୍ ପଡ଼ଲାକେ ସେଟା ବି ବଢ଼ିଆ ଲାଗଲା। ତ ଯାହା ବି ହେସି ଭଲ୍ ଲାଗି ହେସି, ସବୁଥିର୍ ଭିତରେ କିଛି ନା କିଛି ଥିସି। ତ ଇନେ ଦେଖୁନ୍, ଇଟା ପୂଜା ଷ୍ଟାର୍ଟ ହେଇଗଲାନ ଲିଙ୍ଗ କରବାର୍ ଲାଗି। ଇଟା ସବୁ ଚାଉଳ ସମସ୍ତଙ୍କନୁ ନାନୀ କାଢ଼ି ନଉଥିଲା ଇଟା। ଆଉ ମାଣିକ ନାନୀ, ରିନା ନାନୀ ଇଟା ମିଶିକିରି ଚାଲିଛେ ପୂଜା କରବାଟା ଇଠାନେ। ଆଉ ସବୁ ଜାଗାର ପୂଜା ଟିକେ ଟିକେ ଅଲଗା ହେସି, ଦେଖିବେ, ଅନୁମାନ କରବେ, ପ୍ରତ୍ୟେକ ଜାଗାର ପୂଜା ଟିକେ ଟିକେ ଅଲଗା ହିଁ ଥିସି। ତ ଏଇନେ ଯାହା ଯାହା ଦରକାର ଏଟା ଗୁଟେ ଗୁଟେ କରି ସବୁ ଅନାନିଆ ଚାଲିଛେ ଆଉ ସବୁ ରେଡ଼ି। ତ ଏଇନେ ସମସ୍ତେ ସମସ୍ତଙ୍କର ଦୀପମାନେ ଏଇଟା ଜାଲୁଛନ୍। ଆଉ ନାନୀ ହଲ୍ଦି ଟିକେ ଆନବାର୍ ଲାଗି ଏଇଟା କହେଲା, ଆଉ ମା'ଙ୍କର ନାଭି ବନାବାର୍ ଲାଗି। ତ ଏଇଟା ମୁଇଁ ହଲ୍ଦି ଟିକେ ନେଇଛେ, ଆଉ ନାନୀ ସିଆଡ଼େ ଯାଇଛନ୍ ସୂତା ଆନି, ମିନୁ ନାନୀ। ତ ଇ ପୂଜାରେ ଯେନ୍ ଦେଖୁନ୍, ଇ ଯେନ୍ ଦୀପମାନେ ଜଲୁଥିସି, ଜୁଗାର ମାନେ ଯେନ୍ କରିଥିସନ୍, ବହୁତ ସୁନ୍ଦର ଲାଗ୍ସି ଦେଖବାର୍ ଲାଗି ଦେଖୁନ୍। ଆଉ ଜୁଗାର ଉପରେ ଯେନ୍ ପତର୍ ଗୁଟେ ଗୁଟେ ଲଗେଇଥିସନ୍, ମତେ ତ ହେଟା ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ବାକି ପୂଜାରେ ଏଇଟା ସବୁ ନାଇଁ ଥାଏ। ତ ଇଆଡ଼େ କଖାରୁ ଏଇଟା ବଳି ଦେବାର୍ ଲାଗି ତ ବ୍ରାହ୍ମଣ ବି ଆସିଗଲେନ, ଆଉ ଏଇଟା ପୂଜା ଷ୍ଟାର୍ଟ ହେଇଗଲାନ। ସମସ୍ତେ ଏଇଟା ଦେଖୁନ୍, ମାଲା ଆନିଥିଲେ ସବୁ ଏଇଟା କାଢୁଛନ୍। ତାରପରେ ମା'ଙ୍କୁ ଏଇଟା ବସ୍ତ୍ର ପିନ୍ଧା ହଉଥିଲା ଆଉ ଚୁଡ଼ି କରି। ସବୁ ବର୍ଷ ନୂଆ ନୂଆ ଏଠାନେ ମାନେ ଚୂନ କରିକିରି, କଲର୍ କରିକିରି ଫେର୍ ଘେ ନୂଆ ସେ ଏଇଟା ମା'ଙ୍କର ଚିତ୍ର ବନା ହେସି। ଆଉ ଏନେ ଯାହା ବି ମାଲା ଆନାଇଥିଲେ, ଫୁଲ୍ ମାଲ୍ ସବୁ ଏଇଟା ପିନ୍ଧଉଛନ୍। ଆଉ କେତେ ସୁନ୍ଦର ଦିଶୁଛନ୍ ଦେଖୁନ୍। ଆଉ ଏଇଟା ତାଙ୍କର ଶୃଙ୍ଗାରର ଯାହା ବି ଦେବୀଙ୍କୁ ଅର୍ପଣ କରବାର ଥିଲା, ଏଇଟା ସବୁ ଅନା ହେଇଥିଲା। ତ ଏଇଟା ମୁଇଁ ଏଟା ଭିଡିଓଟେ କରିଦେଇଥିଲି ଇ ଜାଗାରେ। ଆଉ ଇନେ ଇଟା ଦେଖୁନ୍, ନାହି ବନଉଛନ୍, ନାଭି ବନଉଛନ୍। ଆଉ ଇଆଡ଼େ ମାଣିକାନୀ ଆର୍ ରିନାନୀ ଇଟା ସୂତା ଯେନ୍ ସାତପୁର କରସନ୍, ସେଟା ଚାଲିଛେ ତାକର୍। ତ ଗାଁରେ କାଣା ହେସି, ନିଜର୍ ଉପରେ ସବୁ ନିଜକେ ହିଁ କରବାର୍ ଲାଗି ହେସି। ବାକି ଇଠାନେ ନାନୀମାନେ ଥିଲେ ସମସ୍ତେ କରୁଥିଲେ। ଆଉ ଗାଁରେ ଯେତେବେଲେ ହେସି ପୂଜା, ନିଜକେ ପୂଜା କରବାର୍ ଲାଗି ପଡ଼ସି ବେଲେ ଟିକେ ଅଲଗା ଲାଗ୍ସି। ତ ଇନେ ଇଟା ଚାଲିଛେ ପୂଜା। ଆଉ ଇନେ ଦେଖୁନ୍, ଇଟା ଟିଭି ଚାଲିଛେ ବେଲେ ଛୁଆମାନେ କେନ୍ତା ବସିକି ଦେଖୁଛନ୍। ଆଉ ଇଆଡ଼େ ବହି ପଢ଼ି ବସଲିନ। ଏଟା ନାନୀ ଆଉ ମୁଇଁ ଏବେ ବାହାରକେ ଆଇଲୁ, ଆଉ ଏଟା ବହି ଶୁଣୁଥିଲୁ। ଆଉ ପୂଜା ଟିକେ ଆପଣମାନେ ବି ଦେଖୁନ୍, ବହୁତ ଭଲ୍ ଲାଗଲା। ସମସ୍ତଙ୍କ ସାଙ୍ଗେ ଭେଟ୍ ପଡ଼ିକିରି ପୂଜା କରିକିରି ଖୁସ୍ ଲାଗ୍ସି ପୁରା। ତ ଏଇନେ ପ୍ରାୟତଃ ସରିଯାଇଥିଲା ପୂଜା। ଏଠାନେ ଦେଖୁନ୍ ତ, ଏଇଟା ଦୁବ ସବୁ ଛୁଉଁଥିଲୁ ଆଉ ଏଇଟା ରଖୁଥିଲୁ। ତ ଏଇଟା କଖାରୁ ବଳି ଦେବାର୍ ଲାଗି ଆସଲେ, ଆଉ ମୁଇଁ ନି ଜାନିଥାଇ ଯେ ବଳି ଦେବାଟା ନି ଦେଖନ୍ କି କାଣା ବୋଲିକିରି। ତ ଫ୍ରେଣ୍ଡସ୍, ଆଲତି ସରଲା, ପୁଷ୍ପାଞ୍ଜଳି ସରଲା, ପୂଜା ସରଲା, ଆଉ ନାନୀ ଆଉ ମୁଇଁ ଏଇଟା ବସିଛୁଁ ବାଟର ଘରେ ଟିକେ। ତ ଏଇଟା ଆସିଗଲା ରିନୁ, ଆଉ ଏଇଟା ବନି, ମାଣିକ ନାନୀ, ମିନୁ ନାନୀ, ତାଙ୍କ ସାନ ଭଉଣୀ ଏଇଟା। ତିନି ଜଣଙ୍କ ଶାଢ଼ୀ ମ୍ୟାଚିଂ ଅଛି ନାନୀ। ତ ପୂଜା ସରଲା, ଏନେ ଚାଲିଛେ ସବୁ ଶୁଖଲା ବଟଲା ରଖା ଥୁଆ ଯାହା ବି ଥିଲା ସବୁ ଇଟା। ତ ମମତା ନାନୀ ବି ଆସିଗଲେନ। ଆଉ ଇନେ ଚାଲବା ଆମର ଗପସପ ଟିକେ ଇହାଦେ ସମସ୍ତେ ମିଶିକରି। ବହୁତ ଦିନ ପରେ ଭେଟ ପଡ଼ିଛେ ମୁଇଁ ନାନୀ ମାନଙ୍କର ସାଙ୍ଗେ। କେତେ ବର୍ଷ ଯେ ହାରାହାରି ଇଟା ହେଇଯିବାନ 10-12 ବର୍ଷ। ତ ଚାଲିଛେ କଥାବାର୍ତ୍ତା ଟିକେ। ମିନୁ ନାନୀ। କେନୁ ପାଇବି? ବସ୍ତା ଗୁଟେ ନେବେ ଗୁଟେ ଦିଅ। ଦେଲେ କାଁ ହେବା? ଦେଲେ କାଁ ହେବା? ସର୍ଟ ହେଇଯାଇଛେ, ଘରେ ଜରି ବୋଲ। ଆଜି ଉପାସଟା ଜରି ବି ଖାଇ ନାଇଁ, ଆମେ କିଛି ନି ଆନୁ। ଆସ ନ, ଲାଜେ। ତମେ କେତେ କରୁଛ ଯେ? ବାଃ, କାଁ ହେଲା ଯେ? ହେଥିଲାଗି କଥାବାର୍ତ୍ତା ଟିକେ ହେଇଦେଲୁ। ନାନୀ ବି ଆସିଗଲା। ନାନୀ ବି ଆସିଗଲା। ହେଥିଲେ ଚା ପାନି ଟିକେ ଖାଲି ବସ ଚୌକି ଆଉ। ନନ୍ଦ ଭାଉଜ ମାନଙ୍କର ତ ଚାଲିଥିସି। ତ ଇନେ ଛଅଟା ନନ୍ଦ, ଦେଢ଼ ଶାଶୁରେ ଭାଉଜ ଏକଲା ନଥିଲେ ବେଲେ ତାହାକୁ ଏଇଟା ବୁଝଉଥିଲୁ ଯେ ଇହାଦେ ଆମର୍ ରାଜୁତି ଚାଲବା ବୋଲିକିରି। ତ ବହୁତ ଭଲ୍ ଲାଗ୍ସି। ଇଟା ତ ଜୀବନେ ହସି ମଜା, କେତେବେଲେ ଭେଟ୍ ପଡ଼ଲେ କଥାବାର୍ତ୍ତା ଟିକେ ହେଲେ ବେଲେ ଇଟା ହିଁ ମଜା। ଆଉ ସବୁବେଲେ ତ ଭେଟ୍ ହିଁ ପଡ଼ି ନାଇଁ ହେବାର୍, କିଛି ଅକେଜନ୍ ହେଲେ ଯେ ହଉଛେ। ତ ଇଟା ନାନୀ ମାନେ ଗଲେ, ଆଉ ଇଟା ଭାଉଜ ବନେଇ ଦଉଛନ୍ ଲେମ୍ବୁ ପାଣି, ନାନୀ ଲାଗି ଆଉ ମୋର୍ ଲାଗି। ଆଉ ଦେଖୁନ୍, ଲେମ୍ବୁ ପାଣି ପିଇକିରି ମୁଇଁ ଇଟା ବାହାରମି ଘରକେ। ବାକି ପୁରା ଶାନ୍ତି ଲାଗଲା, ସୋସ୍ ବି କରିଥିଲାନ, ପୁରା ଥଣ୍ଡା ଥଣ୍ଡା ଲେମ୍ବୁ ପାଣି। ଆଉ ବୋହୂମାନେ ଥିଲେ ଏତ୍କି ଫାଇଦା ନୁ, ସତ୍ କଥା ହେଟା। ନାଇଁ ବୁପ୍ରେ ଯେତେବେଲେ ହେଲେ ବି ଯାହା ହେଲେ ବି କରିଦେସନ୍, ନିନ୍ଦା ନାଇଁ। ଆଉ ମୁଇଁ ଇଆଡ଼କେ ଆଇଲା ବେଲକେ ଦୁଇ ବାପ ଝିଅ ଯାଇକିରି, ସରି, ତିନି ବାପ ଝିଅ ଯାଇକିରି ଇଟା କରିଛନ୍ ମଜା, ବାହାରେ ଖୁଆ ପିଆ ବୁଲାବୁଲି। ତ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଏତ୍କି ଏକା। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ରହିଲି, ବାଏ ଫ୍ରେଣ୍ଡସ୍।